Hey guys, welcome back to my YouTube channel. ଜୟ ମା ସମଲେଇ, ଜୟ ଶ୍ରୀ ରାମ। ମୁଇଁ ଆପଣମାନଙ୍କର ରତନ ବାପି। ତ ଇଆଡ଼େ ଦେଖ, ଏମନକି ଚୁରନ ଖୋଇଛନ୍। କେନ୍ତା ଲାଗୁଛି? ଭଲ ଲାଗୁଛି ରେ। ତ ଚାଲ, ସିଆଡ଼େ ଯିମା, ଗାଧି ଗୁଧା ଫେର୍ ଯିବାର ଅଛି। ତାହେଲେ ଗାଧୁଆ ନି ତାହେଲେ ମୁଇଁ। ତ ଟିକେ ଗାଧୁଆ। ଆଉ ଗାଇସ୍, ମୁଇଁ ଗାଧି କରି ପଲେଇ ଆଇଲିନ। ଆଉ ଇଆଡ଼େ ଦେଖ, କେନ୍ତା ଥଣ୍ଡା ଥଣ୍ଡା ପୁରା ପବନ ଚଲୁଛେ, ପୁରା ମସ୍ତ। ଆଉ ମୁଇଁ ବି ପୁରା ଗାଧେଇ ଦେଇଛେଁ, ପୁରା ମସ୍ତ ହିସାବେ। ଆଉ ଇଆଡ଼େ ଦେଖ, ଗଛ୍ ମାନେ ହେଇଯାଇଛେ ଛାତ ଉପରେ ପୁରା। କଲା ଗଛ୍ ଏଇଟା ସେ କାଁ ଏଟା ପୁଦିନା ପତର୍ ବୋଲସନ୍, ଏଟା ଅଛି। ଆଉ ଏଇଟା ଇଟ୍ ମାନେ ଏଠାନେ ଗଦା ହେଇଥିଲା, କାମ୍ କରୁଛନ୍ ଘରଟା, ତ ଇଟ୍ ମାନେ ଏଟା ସବୁ ଗଦା ହେଇଥିଲା। ତ ସେଠି ମାଏଟ୍ କେ ପୁରା ପାଏନ୍ ହେଇକରି ଏଟା ଗଛ୍ ହେଇଯାଇଛେ। ଆଉ ଭାଇ, ଇଆଡ଼େ ଦେଖ, ପୁରା ଫାଟି ଯାଇଛେ କାଁ ଏଟା ବୋଲୁନ୍, ହାରଭେଷ୍ଟର ପୁରା ନୁକସାନ ହେଇଗଲା। ଏଟା କେତେ ଦୁଇଟା ଅଛି ନା? ଦୁଇଟା ପୁରା ଫାଟି ଯାଇଛେ ଏକା ପରେ। ଆଉ ଇଟା ଯେନ୍ ଅଛି ସିଢ଼ି ଘର୍ ଯେନ୍ ବୋଲସନ୍, ଇଟା ଢାବବାର୍ ଲାଗି ଉପରେ ଠାନେ ଲଗାବାର୍ ଲାଗି ରଖା ହେଇଥିଲା। ଆଉ ଏଠାନେ ରଖିଦେଇଥିନୁ, ପଇସା ପତର୍ ନି ହେଲା ତ କାମ୍ ପଛେ କର୍ମୁ ବୋଲି ନୂଆ ରଖିଦେଇଥିନୁ ଏଥି ଲଗାବାର୍ ଲାଗି। ତ ସବୁ ଦେଖ, ନୁକସାନ ହେଇଗଲା ଦୁଇ ଦୁଇଟା ଆଜବେଷ୍ଟର ଏଟା। ତ ଭାଇ, ଏଟା କେନ୍ତା କରି ହେସି ଯେ? ଏଟା ଏଛେନ୍ ଟେକି ଟୁକା ଦେଲେ ବି ଫେର୍ ଘାର ଭାଙ୍ଗି ଯିବା, ଆଡ଼େ ହଲୁଛି। ତଲିଟା ତ ଦେଖ, ପୁରା ଦୁଇ ଫଡ଼ା ହେଇଯାଇଛେ ଇଆଡ଼େଟା, ଆଡ଼େଟା। କି ବସି ବୁସା ଦେଲା ଯେ ଭାଙ୍ଗିଗଲା କେଁ ବୋଲଛେଁ। ବସି ବୁସା ଦେଇଥି। ତ ଫିର୍ ନୂଆଟା ଆନଲେ ଯେ, ନୂଆଟି ଘିନି ଆନଲେ ଯେ ଲଗା ହେବା ଏଠାନେ। ଆଜବେଷ୍ଟର ଆନଲେ ଯେ ଫେର୍ ହେ। ଇ ପଟେ ଦେଖ, ପୁରା କଦଲୀ କାଣା କେତେ ବଡ଼ ହେଇଯାଇଛେ। କଦଲୀ ବହୁତ ଇଆଡ଼େ ଅଛି। ଏ, ଏ ବାବୁ, ଓଏ, ଭାତ ଖାଇବୁ? ଉଠ, ବେଲ୍ ବୁଡ଼ଲାନ। ଉଠ, ଉଠ। ଭାତ ନି ଖାଇବାର ଶୋଇଛୁ। ଉଠ ରେ। ଉଠ। ଆରେ, ପଲେଇ ନି ପାରେ। ହସଲା, ହସଲା, ହସଲା। ହସଲା, ହସଲା। ହସଲା, ହସଲା। ହସଲା, ହସଲା। ହଁ ରେ, ମୁଁ ପଲେଇ ନି। ଖାଇବୁ ଚାଲ। ହଁ ରେ। ହସଲା, ହସଲା। ହସଲା, ହସଲା। ତାର ଭିଡିଓ ଦେଖ। ଉଠଲା। ନି ପକା, ତଲକେ ଆ। ଯେ, ଇଟା ଇ ହାତେ ଚୁକା ଖାଇବୁ ଇଟା। ଇଟା ଘିଚ। ୱାଓ! ୱାଓ, କେନ୍ତା ଲାଗଲା? ବେଶୀ ନାଇଁ, ଗୁଟେ ନା, ଗୁଟେ। ଚନା ଝୁଲା। ମୁଡ଼ା ପିଟବା। ଗୁଟେ ନା, ହଁ। ଧର, ଧର। ଧର, ଖା। ଗହନା ନେଇଥିଲି ଯେ। ତୁଇ ଟୁଣ କେନ୍ତା ଦେଇଛ ହନୁମାନ? ମତେ ନି ଦଉ କି? ଚନି ଝୁଲ ଦେ, ଚନି ଝୁଲ। ମୁଇଁ ନି ଖାଏ। କାହେଲେ? ତୁଇ ତ ଲକ୍ଷ୍ମୀ ପୂଜା ତ ସରାଲୁ ନ ଥି। ନାଇଁ ତୁ। ଇଆଡ଼େ ଏକଲା ଏକଲା ଖାଉଛେ, ଆମକୁ ନି ଦବା। ଆଶିଷ ମାଗି ଯାଇଥିଲା, ଆଶିଷକେ ପିଟୁଛେ। ଏଛେନ୍ ଆମେ ଏଇଟା ପାନ୍ ଏଛେନ୍ ଧରିଛୁ, ଏଛେନ୍ ଆମେ ଦୁଇ ଲୋକ୍ ଖାଇମୁ। ତୋତେ ନି ଦଉନୁ ଏଛେନ୍। ହେ, ପାନ୍। ତ ଭାଇ, ଏଛେନ୍ ଦେଖ, ଏଛେନ୍ ଯେ ଦୁକାନ ପୁରା ବନ୍ଦ କରିଛୁଁ, ତ ହେତେ ବେଲୁ ଭିଡିଓ ଏକା ବନେଇ ନି ପାରି। ଆଉ ଦୁକାନ ହେଲେ କେନ୍ତା ଭିଡିଓ ଏଟା ବନେଇ ହେବା, ବନେଇ ଏକା ନି ହେ, ଟାଇମ୍ ଏକା ନି ମିଲେ। ଆଉ କେତେବେଲେ ଗ୍ୟାସ୍ ସରିଯିବା, କେତେବେଲେ କାଁ ସାମାନ ସରିଯିବା, ତ ଭାଇ ବନେଇ ଏକା ନି ହୁଏ। ଆଉ କାଣା କହେମି? ତ ଥଣ୍ଡା ବି ହେଇଗଲାନ, ଥଣ୍ଡା ଲାଗି। ଆମର୍ ଆଡ଼େ ବହୁତ ଥଣ୍ଡା ଲାଗିଯାଉଛେ। ତ ଫେର୍ ଦେଖା ହେମା କାଲକେ ଆର୍ ଗୁଟେ ବ୍ଲଗ୍ ଥି। ତ ସେତେବେଲେ ତକ୍ ଜୟ ହିନ୍ଦ, ଜୟ ଭାରତ। ଆର୍ କାଣା, ଏନ୍ତା ବ୍ଲଗ୍ ମାନକୁ ସବୁ ଦେଖୁଥ ଆର୍ ଫୁଲ୍ ଏନ୍ଜୟ କରୁଥ, ଲାଇକ୍ କରି ଗୁଟେ ବସଥ।